ଦୋସ୍ତ, ଗୁଡ୍ ମର୍ଣ୍ଣିଂ। ରିଲାକ୍ସ ବ୍ଲଗ୍‌ରେ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ ଜଣାଉଛି। ଆଜିକା ଦୀପାବଲି, ଦୀପାବଲିର ହାର୍ଦ୍ଦିକ ଅଭିନନ୍ଦନ ଜଣାଉଛି ସବକୁ। ଆଜିକା ଦୀପାବଲିରେ ଛୁଆମାନଙ୍କୁ ପଚରାମା, କିଏ କେନ୍ତା ବମ୍ ଘିନବା, କାଁ କାଁ ବମ୍ ଘିନବା ପଚରାମା, ଚାଲ। ଆଜି ରିତିକ କାଁ କାଁ ବମ୍ ଘିନବା ଯେ ତମକୁ କହବା, ଟିକେ କହ ରିତିକ। କାଁ କାଁ ବମ୍ ଘିନବୁ ରେ? ଆଲୁ, ହଁ। ମିର୍ଚା, ହଁ। ସିରସିରି, ହଁ। ଟାଇଗର, ଏଇ ରକେଟ୍। ଯେ ଫୁଟେଇ ପାରବୁ ତ, ଯେତେ ଘିନୁଛୁ ଫୁଟେଇ ପାରବୁ ତ? ମୁଇଁ ହେ ବମ୍ ଫୁଟେଇ ଜାନିଛେ। କାଁଟା? କାଣା? ଆଲୁ ବମ୍ ବଲ। ଆଲୁ ବମ୍ ନି ଜାନେ। ସିରସିରି ବମ୍। ହଁ, ସିରସିରି ଜାନିଛେ। ଆର୍ ମିର୍ଚା? ସଲତାଲ। ମିର୍ଚା? ମିର୍ଚା ନି ଜାନେ। କେନ୍ତା? ବୋଲେ ନା, ଇହାଦେ ଇତା ପଚରାମା କାଁ କାଁ ବମ୍ ଘିନବା ଯେ। କାଁ କାଁ ବମ୍ ଘିନବୁ ଆଜକା ରେ? ସିରସିରି ବମ୍। ଆରୁ? ଦାରୁ ବମ୍। ହଁ, ଆରୁ? ରକେଟ୍ ବମ୍ ନି ଘିନୁ? ନଡ଼ିଆ ବମ୍, ଆଲୁ ବମ୍, ଇଟା ନି ଘିନୁ? ରକେଟ୍ ବମ୍। ଯେ ଜାନସୁ କି ନି ଫୁଟେଇ? ଜାନସି। ଜାନବୁ ତ, ନି ଡରୁ? ଡରସୁ କେଁ? ନାଇଁ ତ, ମାମା ଜୁଆ ଦେବା। ହଁ, ଠିକ୍ ଅଛି। ଚାଲ ଦେଖମା, ଇ ଫୁଟେଇ ଜାନବା କି ନି ଜାନବା, ଇ ବେଲବୁଡ଼ାକେ ଦେଖମା। ରିତିକ ବମ୍ ଘିନି ଆନିଛେ, କାଁ କାଣା ଘିନି ଆନିଛେ, ପଚରାମା ଚାଲ ଇହାଦେ। କାଁ କାଣା ଘିନି ଆନିଛେ, କାଁ କାଁ ବମ୍? ଜାନିଛେ। କାଁ କାଁ ବମ୍ କହ ଇଟା। କହ, ବମ୍ ମାନଙ୍କର ବମ୍ ମାନଙ୍କର ନା କହ। ଇଟା କାଁ ବମ୍ ଇଟା? ଆଲୁ। ନଡ଼ିଆ ବମ୍। ନଡ଼ିଆ। ଇଟା କାଁ ବମ୍ ଇଟା? ସିରସିରି ବଲ। ସିରସିରି। ସିରସିରି। ହଁ, ସବୁ ବମ୍। ଇଟା କାଁ ବମ୍? ଇଟା କାଁ ବମ୍? ସିରସିରି। କେତେଟା ଘିନି ଆନିଛୁ ଇଟା? ଆରେ। 4000 ଦୁଇଟା। ହଁ। ଭିଡ଼। ଉଡ଼ାବାରଟା ନା ବୁଆ? ଉଡ଼ାବାରଟା। କେତେ ଗୁଟେକେ ହଉ? ଏଟା ତିନିଟାକେ 10। ଏଟା ସବୁ 30 30 କରିଦିଅ। ହଁ। ଏଟା କେତେ ପଡୁଛି? ସବୁ ସାଇଜ୍ ହିସାବେ ଅଛି ତ। ଏଟା ବଡ଼ଟା, ଏଟା ଚକ୍ରି। କାଁ ବମ୍ ଇଟା? କାଁ ବମ୍? ହେଁ? ଲେସୁନ୍ କାଁ ଇଟା? लहसुन बम ପରେ। इसका नाम है लहसुन। କର, କର, ରିସ୍କ କର। ଇନ୍ଦ୍ରା। ଏନ୍ତା ନି ନା ତୋରଟା। ଇଆଡ଼େ ଟିକେ ଦେଖ। ବୁଆ। ପଲେଇ ଯାସି। ଛାଡ଼ମା ଭିଡିଓ। ଫାର୍ଷ୍ଟ ଟାଇମ୍ ଆମର ରିତୁ ଇଟା କିନ୍ଦ୍ର ନ କିନ୍ଦ୍ର। କେନ୍ଟା? ରହ। ଏ ଆମର ମୁକେଶ ଇଟା ବମ୍ ଫୁଟଉଛେ। ପାଞ୍ଚାଲି ଇଟା ପୁରା। ଆଜି ଦୀପାବଳିରେ ପୁରା ଧୂଆଁ ହେଇଯାଉଛେ ବମ୍। ଧୂଆଁ ହେଇଯିବା ଆଜି। ଆଜକା ପୁରା ଇଟା ଗୁଟେ ଗାଁ ଛାଡ଼ିକରି ଶାଶୁଘର ଗାଁରେ ବମ୍ ଫୁଟା ହଉଛେ। ସବେ ଆଉ ପଲେଇଛୁଁ ଘରର୍। ଅରବିନ୍ଦ ବି ପଲେଇଛେ। ପଲେଇଛନ୍। ସବେ ପଲେଇ ଯାଇଛୁଁ ଗାଁ ଛାଡ଼ିକରି।